ନମସ୍କାର ଦର୍ଶକ ବନ୍ଧୁ, ବର୍ତ୍ତମାନ ପ୍ରଧାନମନ୍ତ୍ରୀ ଉଜ୍ଜ୍ୱଲା ଯୋଜନାକେ ନେଇକରି ଗୁଟେ ବହୁତ ବଡ଼ ଅପଡେଟ୍‌ଟେ ନେଇଛେ, ଯେନ୍ଟାକି ଆପଣମାନଙ୍କୁ ସମସ୍ତଙ୍କୁ ଇ ଅପଡେଟ୍‌କେ ଜାଣବାର୍‌କେ ପଡ଼ବା। ପ୍ରଧାନମନ୍ତ୍ରୀ ଉଜ୍ଜ୍ୱଲା ଯୋଜନା ଅଧୀନରେ ଆପଣମାନେ ଯେନ୍ ଗ୍ୟାସ୍ କନେକ୍ସନ୍ ନେଇଛନ୍, ସେ ଗ୍ୟାସ୍ କନେକ୍ସନ୍‌ରେ ଗୁଟେ ଗ୍ୟାସ୍‌ରେ ସରକାରଙ୍କ ତରଫରୁ 317 ଟଙ୍କା ଦିଆଯାଉଛେ, ଯେନ୍ଟାକି ସବସିଡି ଆକାରେ ଆପଣମାନଙ୍କୁ 317 ଟଙ୍କା ଦିଆଯାଇଥିସି। ଆପଣମାନଙ୍କର ଆକାଉଣ୍ଟକେ ସେ 317 ଟଙ୍କା ଆକ୍ଚୁଆଲି ସରକାରଙ୍କ ତରଫରୁ ଦିଆଯାଉଛେ କି ନି ଯେ। ଯଦି ବି ସରକାରଙ୍କ ତରଫରୁ ଇ ସବସିଡି ଟଙ୍କା ଯଦି ଆପଣମାନଙ୍କୁ ଦିଆଯାଉଛେ, ଆପଣମାନଙ୍କୁ ଏତ୍କି ଦିନ ତକ୍ କେତେ ଟଙ୍କା ଦିଆଯାଇଛେ, ତାର୍ ସାଙ୍ଗେ ସାଙ୍ଗେ ଆପଣମାନେ ସବସିଡି ଟଙ୍କା ବାବଦେ ଆଗରୁ କେତେ ଟଙ୍କା ପାଉଥିଲେ ଆରୁ ଇହାଦେ ଆପଣମାନେ କେତେ ଟଙ୍କା ପାଉଛନ୍, ଯେନ୍ଟାକି ଆପଣମାନେ ପୁରା ଚେକ୍ କରିକିରି ଜାନିପାରବେ। ଆପଣମାନଙ୍କର ଆକାଉଣ୍ଟକେ ଚେକ୍ କରବାର୍‌କେ ନାଇଁ ପଡ଼େ, ଯେନ୍ଟାକି ଚେକ୍ କରବାର୍ ଲାଗି ଗୁଟେ ନୂଆ ପ୍ରୋସେସ୍ ରହିଛେ, ସେ ପ୍ରୋସେସ୍ ମାଧ୍ୟମରେ ଆପଣମାନେ ପୁରା ଚେକ୍ କରିପାରବେ। ଆପଣମାନଙ୍କୁ ଚେକ୍ କରବାର୍‌କେ ହେଲେ କାଣା ପ୍ରୋସେସ୍ ରହିଛେ, ଇ ଭିଡିଓ ମାଧ୍ୟମରେ ପୁରା ଷ୍ଟେପ୍ ବାଇ ଷ୍ଟେପ୍ ଜାନିପାରବେ। ସେଥିର୍ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଆପଣମାନଙ୍କୁ ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍‌ମାନେ ଚ୍ୟାନେଲ୍‌କେ ଏତ୍କି ବେଲ୍ ତକ୍ ସବସ୍କ୍ରାଇବ୍ ନି କରବାର୍ ତେଲ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଆପଣମାନଙ୍କୁ ପ୍ରଧାନମନ୍ତ୍ରୀ ଉଜ୍ଜ୍ୱଲା ଯୋଜନା ଅଧୀନରେ କେତେ ଟଙ୍କା ସବସିଡି ମିଲଛେ, ସେଟାକେ ଜାଣବାର୍‌କେ ହେଲେ ଆପଣଙ୍କର ମୋବାଇଲ କିମ୍ବା କମ୍ପ୍ୟୁଟରର ଯେକୌଣସି ଗୁଟେ ବ୍ରାଉଜରକେ ଆପଣମାନେ ଓପନ୍ କରିଦେବେ। ଓପନ୍ କରିଦେଇକରି ସର୍ଚ୍ଚ କରିଦେବେ ମାଇ ଏଲପିଜି। ଆପଣ ଇନ ମାଇ ଏଲପିଜି ଲେଖିକରି ସର୍ଚ୍ଚ କରିଦେବେ। ଦେଖୁନ୍, ମାଇ ଏଲପିଜି ଲେଖିକରି ସର୍ଚ୍ଚ କରିଦେଲା ପରେ ଆପଣଙ୍କର ସାମ୍ନାରେ ଏନ୍ତା ଗୁଟେ ପେଜ୍‌ଟେ ଓପନ୍ ହେଇଯିବା, ଯେନ୍ଟାକି ଉପରେ ଉପରେ ଦେଖୁନ୍ ଲେଖା ହେଇଛେ ମାଇ ଏଲପିଜି। ଇ ଉପରେ ଉପରେ ଯେନ୍ ମାଇ ଏଲପିଜି ଲେଖା ହେଇଛେ, ଇନୁ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମ୍ନାରେ ଇତାର ଯେନ୍ ଗଭର୍ନମେଣ୍ଟ ୱେବସାଇଟ୍ ରହିଛେ, ସେ ଗଭର୍ନମେଣ୍ଟ ୱେବସାଇଟ୍ ଦେଖୁନ୍ ଓପନ୍ ହେଇଯିବା। ଓପନ୍ ହେଇଗଲା ପରେ କାଣା କରବେ, ଆପଣଙ୍କୁ ମୁଇଁ ଜୁମ୍ କରିକରି ଦେଖେଇ ଦଉଛେଁ। ଦେଖୁନ୍, ଜୁମ୍ କରିକରି ଏନ୍ତା କରିଦେବେ। ଜୁମ୍ କରିଦେଲା ପରେ ଦେଖୁନ୍, ଆପଣଙ୍କର ସାମ୍ନାରେ ତିନିଟା କମ୍ପାନୀର ଗ୍ୟାସ୍ ରହିଛେ। ପହଲା ରହିଛେ ଆପଣଙ୍କର ଇନ ଦେଖୁନ୍ ଭାରତ ଗ୍ୟାସ୍ ରହିଛେ, ତାର ସାଙ୍ଗେ ସାଙ୍ଗେ ଆପଣଙ୍କର HPର ରହିଛେ, ତାପରେ ଦେଖୁନ୍ ଇଣ୍ଡେନ୍‌ର ରହିଛେ। ଆପଣଙ୍କରଟା ଯେନ୍ଟା ହେଇଥିବା, ଯେନ୍ କମ୍ପାନୀର ଗ୍ୟାସ୍ କନେକ୍ସନ୍ ନେଇଛନ୍, ସେ କମ୍ପାନୀର ଆପଣ ଯେନ୍ ସିଲିଣ୍ଡର ରହିଛେ, ସେ ସିଲିଣ୍ଡରରେ ଆପଣ କ୍ଲିକ୍ କରବେ। ଦେଖୁନ୍, ଆମରଟା ଯେହେତୁ ଇଣ୍ଡେନ୍ ଏ, ମୁଇଁ ଇଣ୍ଡେନ୍‌ରେ କ୍ଲିକ୍ କରିଦଉଛେଁ। ଇଣ୍ଡେନ୍‌ନ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣମାନଙ୍କୁ ଆଉ ଗୁଟେ ପେଜ୍‌କେ ରିଡାଇରେକ୍ଟ ନେଇଯିବା। ଆଉ ଗୁଟେ ପେଜ୍‌କେ ରିଡାଇରେକ୍ଟ ନେଇଗଲା ପରେ ଆପଣ କାଣା କରବେ, ଇନ ଆପଣମାନଙ୍କୁ ଇତାର ଭିତରକେ ଯିବାର୍‌କେ ହେଲେ କାଣା କରା ପଡ଼ବା? ରେଜିଷ୍ଟ୍ରେସନ୍ କରା ପଡ଼ବା। ଦେଖୁନ୍, ରେଜିଷ୍ଟ୍ରେସନ୍ କରବାର୍‌କେ ହେଲେ ଇନ ଆପଣଙ୍କର ରେଜିଷ୍ଟର ରହିଛେ। ଯେନ୍‌ମାନେ ଆଗରୁ ରେଜିଷ୍ଟର କରିଦେଇଛନ୍, ସେମାନେ କାଣା କରବେ? ସାଇନ୍ ଇନ୍‌ରେ କ୍ଲିକ୍ କରିଦେବେ। ଦେଖୁନ୍, ଆଉ ଯେନ୍‌ମାନେ ରେଜିଷ୍ଟର ନି କରବାର୍ ଥିଲେ, ସେମାନେ କାଣା କରବେ? ରେଜିଷ୍ଟରନ କ୍ଲିକ୍ କରିଦେବେ। ରେଜିଷ୍ଟରନ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣଙ୍କର ସାମ୍ନାରେ ଆଉ ଗୁଟେ ପେଜ୍ ଓପନ୍ ହେଇଯିବା, ଯେନ୍ଟାକି ଆପଣମାନଙ୍କୁ ରେଜିଷ୍ଟର କରବାର୍ ଲାଗି କିଛି କରା ନାଇଁ ପଡ଼େ, ଇଜି ରହିଛେ, ଯେନ୍ଟାକି ଆପଣମାନେ 1 ମିନିଟ୍ ଭିତରେ ରେଜିଷ୍ଟର କରିଦେଇ ପାରବେ। ପହଲା ଆପଣଙ୍କର ନାଁ ରହିଛେ, first name, last name, mobile number, email ID, ଏସବୁ ଦେଇଦେବେ। ଦେଇଦେଲା ପରେ I am not robotନ click କରିଦେବେ। କ୍ଲିକ୍ କରିଦେଲା ପରେ ତଲେ ଦେଖୁନ୍ ପ୍ରୋସିଡ୍ ରହିଛେ, ଏଇ ଯେନ୍ ପ୍ରୋସିଡ୍ ରହିଛେ, ପ୍ରୋସିଡ୍‌ନ କ୍ଲିକ୍ କରିଦେବେ। ପ୍ରୋସିଡ୍‌ନ କ୍ଲିକ୍ କରିଦେଲା ପରେ ଆପଣମାନଙ୍କୁ ଗୁଟେ ଆଇଡି ପାସୱାର୍ଡ ମିଲିଯିବା। ଆଇଡି ପାସୱାର୍ଡ ମିଲିଗଲା ପରେ କାଁ କରବେ? ବ୍ୟାକ୍ କରିଦେବେ। ବ୍ୟାକ୍ କରିଦେଲା ପରେ ଇ ଯେନ୍ ଲଗ୍ଇନ୍ ରହିଛେ ଉପରେ ଦେଖୁନ୍, ଆପଣମାନଙ୍କୁ ମୁଇଁ ଯେନ୍ ପହଲା ଦେଖେଇଥିଲି, ଇ ଲଗ୍ଇନ୍‌ନ କ୍ଲିକ୍ କରିଦେବେ। ଲଗ୍ଇନ୍‌ନ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣଙ୍କର ସାମ୍ନାରେ ଆଉ ଗୁଟେ ପେଜ୍ ଓପନ୍ ହେଇଯିବା, ଯେନ୍ଟାକି ଦେଖୁନ୍, ଆଉ ଗୁଟେ ପେଜ୍ ଓପନ୍ ହେଇଗଲା ପରେ ଇନୁ ଦେଖୁନ୍, ଆପଣଙ୍କର ଇନ ଇମେଲ୍ ଆଇଡି ଆଉ ଆପଣଙ୍କର ଯେନ୍ ମୋବାଇଲ ନମ୍ବର ଦେଇଥିଲେ, ଯେନ୍ଟା ଦେଇକରି ଆପଣ ଚାହିଁଲେ ଇନ ଆପଣଙ୍କର କ୍ଲିକ୍ କରିପାରବେ, ଯେନ୍ଟାକି ଆପଣଙ୍କର ଆଇଡି ପାସୱାର୍ଡ ଯେନ୍ ଆପଣମାନେ କରିଥିଲେ, ଆପଣଙ୍କର ମୋବାଇଲ ନମ୍ବର କିମ୍ବା ଇମେଲ୍ ଆଇଡି ନ ଦେଇଦେବେ। ଦେଇଦେଲା ପରେ କଣ୍ଟିନ୍ୟୁନ କ୍ଲିକ୍ କରିଦେବେ। ଦେଖୁନ୍, କଣ୍ଟିନ୍ୟୁନ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମ୍ନାରେ ଆଉ ଗୁଟେ ପେଜ୍ ଆସିଯିବା, ଯେନ୍ଟାକି ଆପଣଙ୍କର ପାସୱାର୍ଡ ଯେନ୍ ରହିଛେ, ସେ ପାସୱାର୍ଡ ଆପଣଙ୍କୁ ଦେବାର୍‌କେ ପଡ଼ବା। ଇଟା ଆପଣଙ୍କୁ ମୁଇଁ ଦେଇକରି ଦେଖେଇ ଦଉଛେଁ। ଦେଖୁନ୍, ଏନ୍ତା ଗୁଟେ ପେଜ୍ ଓପନ୍ ହେଇଯିବା, ଯେନ୍ଟାକି ଆପଣଙ୍କର ପାସୱାର୍ଡ ଇନ ଦେବାର୍‌କେ ପଡ଼ବା। ତାର ସାଙ୍ଗେ ସାଙ୍ଗେ I am not robotନ କ୍ଲିକ୍ କରିଦେଇକରି ସବମିଟ୍ କରବାର୍‌କେ ପଡ଼ବା। ଇଟା ଆପଣଙ୍କୁ ମୁଇଁ କରି କରି ଦେଖେଇ ଦଉଛେ। ଦେଖୁନ୍, ସେନ ଆପଣଙ୍କର ପାସୱାର୍ଡ ଆରୁ ଆଇଡି ଆର୍ ପାସୱାର୍ଡ ଦେଇଦେଲା ପରେ ଆପଣଙ୍କର ସାମ୍ନାରେ ଏନ୍ତା ଗୁଟେ ପେଜ୍ ଓପନ୍ ହେଇଯିବା, ଯେନ୍ଟାକି ଦେଖୁନ୍, ଏନ୍ତା ଗୁଟେ ପେଜ୍ ଓପନ୍ ହେଇଗଲା ପରେ କାଣା କରବେ? ପୁରା ତଲକେ ଏନ୍ତା ଖସରେ ଆନବେ। ଦେଖୁନ୍, ତଲକେ ଖସରେ ଆନଲା ପରେ ଆପଣଙ୍କର ସାମ୍ନାରେ ଇନ ଦେଖୁନ୍ ଲେଖା ହେଇଛେ mylpg.in। mylpg.in ଯେନ୍ ଲେଖା ହେଇଛେ, ଇନୁ କ୍ଲିକ୍ କରିଦେବେ। ଇନୁ କ୍ଲିକ୍ କରିଦେଲା ପରେ ଆପଣଙ୍କର ଯେନ୍ ହୋମ୍ ପେଜ୍ ଥିଲା, ସେ ହୋମ୍ ପେଜ୍‌କେ ଫେର୍ ରିଡାଇରେକ୍ଟ ନେଇଯିବା। ହୋମ୍ ପେଜ୍‌କେ ରିଡାଇରେକ୍ଟ ନେଇଗଲା ପରେ ଆପଣଙ୍କର ଯେନ୍ କମ୍ପାନୀ ହେଇଥିବା, ସେ କମ୍ପାନୀରେ ଆପଣମାନେ ପହଲା ଯେନ୍ତା କ୍ଲିକ୍ କରିଥିଲେ, ସେନ୍ତା କ୍ଲିକ୍ କରିଦେବେ। ଇଣ୍ଡେନ୍‌ନ ମୁଇଁ କ୍ଲିକ୍ କରିଦେଲି। ଇଣ୍ଡେନ୍‌ନ କ୍ଲିକ୍ କରିଦେଲା ପରେ ଆପଣଙ୍କର ଲଗ୍ଇନ୍ ହେଇଥିବା ଯେନ୍, ଆପଣଙ୍କର ଯେନ୍ ଲଗ୍ଇନ୍ ଅଛେ, ଲଗ୍ଇନ୍ ହେଇଗଲା, ଅଲରେଡ଼ି ଲଗ୍ଇନ୍ ହେଇଯିବା। ଅଲରେଡ଼ି ଲଗ୍ଇନ୍ ହେଇଗଲା ପରେ କାଁ କରବେ, ଟିକେ ଆପଣମାନେ ଏନ୍ତା କରବେ, ଟିକେ ଉପରକେ ଖସରେ ଦେବେ। ଖସରେ ଦେଲା ପରେ କାଁ କରବେ, ଇନ ଆପଣଙ୍କର ଗୁଟେ ଅପସନ୍ ରହିଛେ, ଗିଭ୍ your feedback online ଯେନ୍ ରହିଛେ, ଇନୁ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମନାରେ ଆଉ ଗୁଟେ ପେଜ୍ ଓପନ୍ ହେଇଯିବା। ଦେଖୁନ୍, ଆଉ ଗୁଟେ ପେଜ୍ ଓପନ୍ ହେଇଗଲା ପରେ ଇନ ଆପଣମାନଙ୍କର ଆଉ ଗୁଟେ ଅପସନ୍ ରହିଛେ, LPG ଲେଖା ହେଇଛେ। ଇନ ଦେଖୁନ୍, LPG ନ କ୍ଲିକ୍ କରିଦେବେ। LPG ନ କ୍ଲିକ୍ କରିଦେଲା ପରେ ଦେଖୁନ୍, ଇନ ଆଉ ଗୁଟେ ପେଜ୍ ରହିଛେ, ଯେନ୍ଟା କି ଇନ ଦେଖୁନ୍, ଆପଣଙ୍କର ଗୁଟେ ପେଜ୍ ରହିଛେ, ସବସିଡି ରିଲେଟେଡ୍ ପେହାଲ ଲେଖା ହେଇଛେ। ଇନୁ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ ଦେଖୁନ୍, ଆଉ ଗୁଟେ ପେଜ୍ ଆପଣଙ୍କର ସାମନାରେ ଓପନ୍ ହେଇଯିବା, ଯେନ୍ଟା କି ପୁରା ତଲକେ ନେଇ ଆସବେ। ତଲକେ ନେଇ ଆସଲା ପରେ ଇନ ଆପଣଙ୍କର ସବସିଡି not receive ଯେନ୍ ଲେଖା ହେଇଛେ, ଇନୁ କ୍ଲିକ୍ କରିଦେବେ। ଇନୁ କ୍ଲିକ୍ କରିଦେଲା ପରେ ଆପଣଙ୍କର ଅଧିକାଂଶ କାମ ସରିଗଲା। ତାପରେ କାଁ କରବେ, ଆପଣଙ୍କର ଯେନ୍ ଗ୍ୟାସ୍ କନେକ୍ସନ୍ ନେଇଥିଲା ବେଲେ ଯେନ୍ ମୋବାଇଲ୍ ନମ୍ବର ଦେଇଥିଲେ, ଯେନ୍ ମୋବାଇଲ୍ ନମ୍ବର ରେଜିଷ୍ଟ୍ରେସନ୍ କରିଥିଲେ, ସେ ମୋବାଇଲ୍ ନମ୍ବର ଦେଇପାରବେ ଇନ, କିମ୍ବା ଆପଣଙ୍କର ଯେନ୍ ଗ୍ୟାସ୍ କନେକ୍ସନ୍‌ର LPG ID ଯେନ୍ ରହିଛେ, ସେ ID ବି ଆପଣ ଇନ ଦେଇପାରବେ। ଯେନ୍ଟା ଆପଣଙ୍କରଟା ଅଛେ ସେଟା ଦେଇପାରବେ, ମୋବାଇଲ୍ ନମ୍ବର କିମ୍ବା LPG ଆପଣଙ୍କର ଯେନ୍ କନେକ୍ସନ୍ ରହିଛେ, କନେକ୍ସନ୍‌ର ID ବି ଆପଣ ଦେଇପାରବେ। ଦେଖୁନ୍, ଦେଇଦେଲା ପରେ ସବମିଟ୍ ନ କ୍ଲିକ୍ କରିଦେବେ। ସବମିଟ୍ ନ କ୍ଲିକ୍ କରିଦେଲା ପରେ ଆପଣଙ୍କର ସାମନାରେ ଏନ୍ତା ଗୁଟେ ପେଜ୍ ଓପନ୍ ହେଇଯିବା, ଯେନ୍ଟା କି ଆପଣଙ୍କର ମୋବାଇଲ୍ ନମ୍ବର, ତାର ସାଙ୍ଗେ ସାଙ୍ଗେ ଆପଣଙ୍କର ଡିଟେଲ୍ ଇନ ଶୋ କରବା। ଇନ ଦେଖୁନ୍, ଆପଣଙ୍କର ସବୁ କିଛି ଇନ ଦେଖିଦେବେ। ଆପଣଙ୍କର ଆଡ୍ରେସ୍ 1 ନିଜେ ଆପଣ ସବୁ କିଛି ଚେକ୍ କରିଦେବେ। ଚେକ୍ କରିଦେଲା ପରେ କାଣା କରବେ, ଟିକେ ତଲକେ ଖସରେଇ ଦେବେ। ଇ ତଲଟା ଆପଣଙ୍କ ଉପରକେ ଏନ୍ତା ଦେଇଦେଲା ପରେ ଆପଣଙ୍କର ସାମନାରେ ଏନ୍ତା ଗୁଟେ ପେଜ୍ ଓପନ୍ ହେଇଯିବା। ପହେଲା ଆପଣଙ୍କର ସିରିଆଲ୍ ନମ୍ବର ରହିଛେ, ତାର ସାଙ୍ଗେ ସାଙ୍ଗେ ଅର୍ଡ଼ର ନମ୍ବର ରହିଛେ, ଅର୍ଡ଼ର ଡେଟ୍ ରହିଛେ, ତାପରେ ଆପଣଙ୍କର କ୍ୱାଣ୍ଟିଟି କେତେଟା ଆପଣମାନେ ଗ୍ୟାସ୍ ସିଲିଣ୍ଡର ନେଇଥିଲେ ସେଟା ରହିଛେ, ତାର ସାଙ୍ଗେ ସାଙ୍ଗେ ଆପଣଙ୍କର ଡେଲିଭରି ଡେଟ୍ ରହିଛେ। ତାପରେ ଦେଖୁନ୍, ଆପଣଙ୍କୁ ସବସିଡି କେତେ ଟଙ୍କା ମିଲଛେ ଯେ, ସବସିଡି ଟଙ୍କା ବି ଇନ ଆପଣଙ୍କର ଲେଖା ହେଇଛେ। ତାପରେ ଆପଣଙ୍କର କେସ୍ ନମ୍ବର ରହିଛେ, କେସ୍ ମେମୋ ଡେଟ୍ ରହିଛେ, ସବସିଡି ଷ୍ଟାଟସ୍ ରହିଛେ, ସବୁ କିଛି ଆପଣ ଇନ ଚେକ୍ କରିପାରବେ। ତାର ସାଙ୍ଗେ ସାଙ୍ଗେ ଲାଷ୍ଟ ଆଡ଼କେ ଦେଖୁନ୍, ଆପଣଙ୍କର ବ୍ୟାଙ୍କ ଆକାଉଣ୍ଟର ଲାଷ୍ଟ ନମ୍ବର ରହିଛେ, ଯେନ୍ ଆକାଉଣ୍ଟରେ ଆପଣଙ୍କର ପଇସା ପଡ଼ିଛେ, ତାର ଲାଷ୍ଟ ନମ୍ବର ବି ରହିଛେ। ଦେଖୁନ୍, ଆପଣମାନଙ୍କୁ କେତେଟା ଟ୍ରାଞ୍ଜାକ୍ସନ୍ ମୁଇଁ ଯେଟା ଚେକ୍ କରିଛେଁ, କେତେଟା ଟ୍ରାଞ୍ଜାକ୍ସନ୍ ଇନ ଆପଣଙ୍କର ରହିଛେ। ପହେଲା ଦେଖୁନ୍ କେତେ ଟଙ୍କା ମିଲିଥିଲା, ପହେଲା 217 ଟଙ୍କା ମିଲିଥିଲା, ଇହାଦେ ଦେଖୁନ୍ 317 ଟଙ୍କା ମିଲିଛେ। ଇ ପ୍ରୋସେସରେ ଆପଣମାନେ ବି ଆପଣଙ୍କରଟା ଚେକ୍ କରିପାରବେ, ଜାଣିପାରବେ ଯେ ଆପଣଙ୍କୁ ଏତ୍କି ଦିନ ତକ୍ କେତେ ଟଙ୍କା ମିଲିଛେ, ତାର ସାଙ୍ଗେ ସାଙ୍ଗେ ଆଗରୁ କେତେ ଟଙ୍କା ସବସିଡି ମିଲିଥିଲା ଆରୁ ଇହାଦେ କେତେ ଟଙ୍କା ମିଲିଛେ। ଠିକ୍ ଅଛେ, ଇଟା ଥିଲା ଆପଣଙ୍କର ଲାଗି ପ୍ରଧାନମନ୍ତ୍ରୀ ଉଜ୍ଜ୍ୱଲା ଯୋଜନାକେ ନେଇକରି ଗୁଟେ ବହୁତ ବଡ଼ ଅପଡେଟ୍। ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା, କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ କମେଣ୍ଟ କରୁନ୍।